Hello friend, welcome to my channel Sambalpuri ଖାନାକେ। ଆଜ୍ ମୁଇଁ ବନାମି ଜଲ୍ଦି କରି ହେଇଯିବାର୍ ରେସିପିଟେ। ସପୁରୀ ପନସ୍ ଆଉ ପାଚଲା ଆମ୍ର ମୁଇଁ ଖଟାଟେ ବନାମି, ଏଟା ବହୁତ ଟେଷ୍ଟ ଲାଗ୍ସି। ଆମେ ତ ସପୁରୀ ପନସ୍କେ ସୋଜ୍ ଖାଏସାଁ, ଆମ୍ ବି ସାଦା ସୋଜ୍ ଖାଏସାଁ। ଆଜ୍ ମୁଇଁ ଦୁହିଟାକେ ମିଶେଇ କରି ଗୁଟେ ଖଟାଟେ ବନାମି। ଦେଖୁନ୍, ମୁଇଁ ଏଥିର୍ ଲାଗି କାଁ କାଣା ସାମାନ ନେଇଯାଇଛେଁ ଯେ। ଏଟା ଦେଖୁନ୍, ମୁଇଁ ଶୁଖା ମିର୍ଚା ତିନ୍ ଚାର୍ଟା ନେଇଯାଇଛେଁ, ପଞ୍ଚଫୁଟନା ନେଇଯାଇଛେଁ, ଇଦି ପରଝିଲେ ବଢ଼ିଆ ଲାଗ୍ସି। ତାପରେ ସ୍ୱାଦ ଅନୁସାରେ ନୁନ୍ ନେମି, ଆଉ ଟିକେ ହଲ୍ଦି ପାଉଡର, ଆଉ ମିର୍ସିଙ୍ଗା ପତର୍ ଟିକେ ନେମି। ଆଉ ଇଟାକେ ଖଟା ଆର୍ ମିଠା ଚଟପଟା ବନାବାର୍ ଲାଗି ମୁଇଁ ଟିକେ ଗୁଡ଼୍ ନେଇଛେଁ। ତାପରେ ଆମେ ଇଟାକେ ଆମେ କାଟିଦେମା। ସପୁରୀ ପଣସ୍କେ ଆମେ କାଟିଦେମା ଛୋଟ୍ ଛୋଟ୍ କରି। ଇଟା ଛିଲକାକେ ଅଲଗେଇ କରି ଆମେ ଛୋଟ୍ ଛୋଟ୍ କ୍ୟୁବ୍ସରେ କାଟିଦେମା। ଆଉ ଇ ଆମ୍ର ଇଟା ମୁଇଁ ସବୁ ଧୁଇ କରି ନେଇଯାଇଛେଁ। ଆଉ ଇ ଆମ୍ର ଛିଲକାକେ ଅଲଗେଇ ଦେମା। ଆଉ ଭିତରେ ଟାଙ୍କ ଥିଲେ ବି ହେବା, ସବୁ ଗୁଦାମାନେ ଏଥି ବାହାର କରିଦେମା। ମୁଇଁ ସେ ସପୁରୀକେ ଏନ୍ତା କରି କାଟିଦେଲି ଛୋଟ୍ ଛୋଟ୍ କ୍ୟୁବ୍ସରେ। ଆମ୍ର ସବୁ ଛାଲି ବି ଅଲଗେଇ ଦେଲି। ଏଟା ସବୁ ପଲ୍ପ ବାହାର କରିଦେଇଛେଁ। ଆଉ ଇ ଟାକୁମାନେ ମୁଇଁ ନାଇଁ ଅଲଗେଇ, ଆପଣମାନେ ଯଦି କରବେ, ଟାକୁମାନେ ଅଲଗାଲେ ବି ଅଲଗେଇ ପାରବେ। ମୁଇଁ ନାଇଁ ଅଲଗେଇ ଟାକୁମାନେ। ଇ ଟାକୁକେ ବି ପରଝି ଦେଲେ ବହୁତ ବଢ଼ିଆ ଲାଗ୍ବା। ଆଉ ଇ ଟାକୁକେ ଆମେ ନେଇକରି ଖାଇ ପାରମା, ଆଉ ପଛେ ଖାଇସାରିଲେ ଫିକଲେ ବି ଚଲବା। ଏଟା ତ ଆମର ସବୁ ସାମାନ ରେଡ଼ି ହେଇଗଲା। ତାପରେ ଆମେ ଚାଲୁନ୍ ଯିମା ଗ୍ୟାସ୍ ନିକେ। ଗ୍ୟାସ୍ ଅନ୍ କରି କରି କରେଇ ବସେଇ ଦେଇଛେଁ, କରେଇ ଗରମ ହେଇଗଲାନ। ଏଥି ଆମେ ଦେମା 2 ଚାମଚ ତେଲ୍। ତେଲ୍ ଗରମ ହେଇଗଲା, ପଞ୍ଚଫୁଟନା ଟିକେ ଦେଇଦେମା। ପଞ୍ଚଫୁଟନା ଫୁଟିଗଲାନ, ଶୁଖା ମିର୍ଚାକେ ଦେଇଦେମା, ଆଉ ମେର୍ସିଙ୍ଗା ପତର୍କେ ଦେଇଦେମା। ଏଟାକେ ସବୁକେ ଟିକେ ଫୁଟବାର୍କେ ଦେମା। ଆମର୍ ଶୁଖା ମିର୍ଚା ଆର୍ ପଞ୍ଚଫୁଟନା ଫୁଟିଗଲାନ। ଏଥି ଲଗେଇଦେମା ସପୁରୀକେ। 2 ମିନିଟ୍ ଘାଣ୍ଟିଦେମା ଆମେ, ସପୁରୀ ଟିକେ ସିଝିଯିବା। ଲୋ ଫ୍ଲେମ୍ରେ ଟିକେ ଏଟା ଘାଣ୍ଟମା। ହାଇ ଫ୍ଲେମ୍ ଦେଲେ ସପୁରୀଟା ପୁଡ଼ିଯିବା, ପାଏନ୍ ତାର୍ ବାହାରି ନା ପାରେ। ଆମେ ଲୋ ଫ୍ଲେମ୍ରେ 2 ମିନିଟ୍ କୁକ୍ କର୍ମା। କଭର୍ କରିଦେମା ଏଟାକେ। 2ରୁ 3 ମିନିଟ୍ ହେଇଗଲାନ। ଦେଖୁନ୍, ସପୁରୀ ଆମର୍ ସିଝିଗଲାନ। ଏଥି ଦେମା ହେଲେ ହଲ୍ଦି ପାଉଡର୍ ଟିକେ। ଆଉ ସ୍ୱାଦ ଅନୁସାରେ ନୁନ୍ ଦେମା। ଅଧା ଚାମଚ ନୁନ୍ ଦେଇ ଦେଇଛେଁ। ଆଉ ଟିକେ ଫେର୍ ଘାଣ୍ଟି ଦେମା। ଏଟା ହେଇଗଲାନ। ସପୁରୀ ପନସ୍ ସିଝି କରି ରେଡ଼ି ହେଇଗଲାନ। ଆମେ କାଣା କର୍ମା, ଗ୍ୟାସ୍ର ଫ୍ଲେମ୍କେ ହାଇ କରି କରି ସେ ଆମ୍କେ ଏଥି ଦେଇଦେମା। ଆଉ ଟିକେ ଘାଣ୍ଟମା, ଭଲ୍ କରି ସବୁଆଡ଼େ ମିଶାମା। ଏଟା ହେଇଗଲା ପରେ ପାଏନ୍ ଟିକେ ଦେମା। ଆପଣ ଯେତ୍କି ପତଲା କରିପାରବେ, ହେତ୍କି ପାଏନ୍ ଦେବେ। ବେଶୀ ମୋଟା କଲେ ଏଇଟା ଟିକେ ଟେଷ୍ଟ ନାଇଁ ଲାଗେ। ଦେଖୁନ୍, ଏଇଟା ହେଇଗଲା। ତାପରେ ଆମେ ଏଥି ଲଗେଇଦେମା ଗୁଡ଼କେ। ଏନ୍ତା ସବୁ ଗୁଡ଼କେ ଲଗେଇଦେମା। ବହୁତ କମ୍ ଟାଇମ୍ରେ ହେସି ଏଇଟା, ଆଉ ବହୁତ ଟେଷ୍ଟ ଲାଗ୍ସି। ଆମେ ଏଥି ବେଶୀ ସାମାନ ବି ନାଇଁ ଦେବାର୍, ମସଲା ନାଇଁ ଦେବାର୍, କିଛି ନାଇଁ। ଆମେ କଭର୍ କରିକରି ଏଇଟା ମିନିଟେ ଫୁଟବାର୍ ଦେମା। ସପୁରୀ ଖଟା ଆମର୍ ହେଇ ଆସ୍ଲାନ, ସବୁ ଗୁଡ଼୍ ବିଲି ଗଲାନ। ଦେଖୁନ୍, ଗୁଡ଼ର ଟିକେ କଲର୍ ବି ଆସ୍ଲା। ସପୁରୀର, ଆମ୍ର ଆର୍ ଗୁଡ଼ର ସବୁ ଟିକେ ମିକ୍ସ ହେଇଗଲା ପରେ ଦେଖୁନ୍ ଗୁଟେ କେନ୍ତା କଲର୍ ଆସ୍ଲାନ। ଏଟା ବହୁତ ଟେଷ୍ଟ ଲାଗ୍ବା। ଖଟା ଆମର୍ ହେଇଗଲା, ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେମା। ସପୁରୀ ଖଟା ରେଡ଼ି ହେଇଗଲା। ଇଟାକେ ପୂଜା ବ୍ରତରେ ବି ଖାଇପାରବେ, କାଁ କରି ଇଥି ଆମେ ପିଆଜ ନାଇଁ ଦେଇ, ଲେସୁନ୍ ନାଇଁ ଦେଇ। ଆଉ ଏଟା ଟ୍ରାଏ କରବେ, ଆଉ ଭଲ୍ ଲାଗ୍ବା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। Thank you.